ଆମର୍ ଇ କୋଶଲ ମାଟିର କଳାକାର ମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ଲକ୍ଷ୍ମୀଟା ରଜବତୀ ହେଇଥିଲେ। ବ୍ରାହ୍ମଣ ଘରେ ମିର୍ଗିଟିଆ ହେଇଥିଲେ। ବୁଝିପାରିଲେ କି? ହେଁ? ଆର୍ ଭୋଗଟା ଜଗନ୍ନାଥ ମହାପ୍ରଭୁକୁ ଆର୍ ବଳରାମକୁ କିଏ ଲଗେଇଥିଲା? ସେଟା ଆମକୁ ଦରକାର। ହଁ, ହଁ। ଆଗୋ ମହାଲକ୍ଷ୍ମୀ ରବତୀ ଆର୍ ହୋଇଥିଲେ ଜାଣୁ। ପାତାଳେ ଚାପଲା ବେଲକେ ତମର ସରି ବାମନ ଆଙ୍ଗୁଲ ଥିଲା। ହେଲେ ତମର ସରି ଯେନ୍ ବାମନ ଆଙ୍ଗୁଲ ଥିଲା, ତୁମର ଅଲ ଟୋଟାଲ ସରି ଯେନ୍ ଅଛେ, ସବୁ ଯେନ୍, କେନ୍ କେନ୍ ହାତ, ଗୁଡ଼, ଅଣ୍ଟା, ପେଟ, ନାକ, ମୁଡ ଯେତେ ଅଛେ, କେନ୍ କେନ୍ଟା କେତେ କେତେ ଆଙ୍ଗୁଲ ଥିଲା ବୋଲଛନ୍। ଆଚ୍ଛା, ଆଚ୍ଛା। ଏଁ? ହଁ, ହଁ। ଆର୍ ବଳିକେ ତୁମେ ପାତାଳେ ନି ମାରି କରି, ପାତାଳେ କାଣା ଚାପଲ ବୋଲଛନ୍। ବାବୁରେ, ତାହେଲେ କହିଦେମା, ଇଟା ତମର ପୁରୁଣା କଥା। ଏ ଧନ ବୁଝାଇ କହୁଛେ ଗଣେଶ ଲତାରେ। ଆଗ ବୁଝାଇ କହୁଛେ ଗଣେଶ ଲତା। ଇଟା ତମର ପୁରୁଣା କଥା। ଦୁତି ଗୋ, ଆଗ ବାମନ ଅଙ୍ଗୁଳ ଅଟେ ବାମନ। ଦୁତି ଗୋ, ସଖା। ଏ ମା, ମାମୁଁ। ଦୁତି ଗୋ, ତୁମେ କେତେ ଆଙ୍ଗୁଲ ଥିଲା? ଆର୍ କାଁ ହେଲେ ଏ ବଳିକେ ପାତାଳେ ଚାପଲେ ବୋଲଛ? ଆଗ ନୃସିଂହ ଅବତାର ହେଲୁ, ହିରଣ୍ୟର ବୁକୁ ଫାଡ଼ିଲୁ ରେ, ହିରଣ୍ୟର ବୁକୁ ଫାଡ଼ିଲୁ। ପିତା ମୃତ୍ୟୁ ଦେଖିଣ ପୁତ୍ର ପ୍ରହ୍ଲାଦ କାନ୍ଦୁଥିଲା ତ ଗୋ, ପ୍ରହ୍ଲାଦ କାନ୍ଦୁଥିଲା ତ। ମୁଁ ବୋଇଲି ବାବୁରେ କି ବର ମାଗିବୁ, ମୁଁ ବୋଇଲି ବାବୁରେ କି ବର ମାଗିବୁ ରେ, କି ବର ମାଗିବୁ? ଏ ଧନ ଯେଉଁ ବର ମାଗରେ ଶୁଣ ସେ କଥା, ଏ ଧନ ଯେଉଁ ବର ମାଗେ ଶୁଣ ସେ କଥା ଗୋ, ଇଟା ତମର ପୁରୁଣା କଥା। ଦୁତି ଗୋ, ଯେତେବେଲେକେ ସେ ନୃସିଂହ ଅବତାର ହେଇକରି ହିରଣ୍ୟାକ୍ଷକେ ଯେତେବେଲେକେ ମୁଇଁ ତାର ବୁକୁ ଫାଡ଼ିକିରି ମାରି ଦେଇଥିନି, ପ୍ରହ୍ଲାଦ ଯେତେବେଲେକେ ତାର ବୁଆ ମରିଗଲା କାନ୍ଦୁଥିଲା। ହେ ପ୍ରହ୍ଲାଦ, ତୁମେ ଯେନ୍ ବର ମାଗୁଛ ମାଗ, ମୁଇଁ ବର ଦେବା ଲାଗି ପ୍ରସ୍ତୁତ ଅଛେ। ଆରେ ଇଥୁର୍ ଲାଗି ନାଇଁ ଭାର ବୋଇଲେ, ଆଗ ପ୍ରହ୍ଲାଦ ମାଗିଲା ବର, ମୋ ବଂଶକୁ ଆଉ ନ ମାର ରେ, ମୋ ବଂଶକୁ ଆଉ ନ ମାର। ଅସ୍ତୁ ହେଉ ବର ମୁଁ ଦେଲି, ତା ବଂଶରେ ଜନ୍ମିଲା ବଳି ଗୋ, ତା ବଂଶରେ ଜନ୍ମିଲା ବଳି। ତାକୁ ନ ମାରିଲି ମି ପାତାଳେ ଚାପିଲି, ତେଣୁ ନ ମାରିଲି ମି ପାତାଳେ ଚାପିଲି ଗୋ, ପାତାଳେ ଚାପିଲି। ଦୁତି ଗୋ, ଆଗ ରାମାୟଣ ଗ୍ରନ୍ଥ ଅଛି କଥା, ଇଟା ତମର ପୁରୁଣା କଥା। ଦୁତି ଗୋ, ଆର୍ କାଣା ହେଇଛେ ଜାନିଛ? ଆର୍ କାଣା ଗୋ ବା? ତାର୍ ଶରୀରଟା କେତେ ଆଙ୍ଗୁଲ ଥିଲା ବୁଝ? କେନ୍ଟା କେତେ ଆଙ୍ଗୁଲ ଥିଲା? ତମର ତ ଦୁତି ଗୋ। ଆଙ୍ଗୁଲ? ହଁ, ହଁ। କେନ୍ ଶରୀର କେତେ ଆଙ୍ଗୁଲ ଥିଲା ବୋଲି ପଚରୁଛି। ଆଗ ବାମନ ଅଙ୍ଗୁଳ ଅଟେ ବାମନ, ବିଂଶ ଅଙ୍ଗୁଳ ଗୋ ଜାନୁ ଚରଣରେ, ଜାନୁ ଚରଣ। ତଣ୍ଟି ପେଟ ଓଠ ଶିର, ହେଳା 32 ଅଙ୍ଗୁଳ ଭିତରେ ସେ ମହାଭାରତ। ଶାରଳା ରଚିତ ସେ ମହାଭାରତ ଗୋ, ସେ ମହାଭାରତ। ଏ ଧନ ଅଧମ ବିପିନ କରେ କବିତା। ଏ ଧନ ଅଧମ ବିପିନ କରେ କବିତା। ଇଟା ତ ମୋର, ଇଟା ତ ମୋର ପୁରୁଣା କଥା। ହଏ କି ସୟନୀ? ହଏ କି କଳାକାନି ବାପ ଧନ। ତାହେଲେ ତୁମେ ଯେନ୍ଟା ପଚରିଥିଲ ମୁଇଁ କହିଦେନି। ହଁ। ତାହେଲେ ରାଧାର ବରକେ ଖାଇଛ। ଇଏ ମା, ଦେଖୁଛୁ, ପିଲା ଗୁଟେ କଥାରେ ଭୁଲବାର ନାଇଁ କହ। ମୁଲେ ନାଇଁ। ଯଦି ଇଟା କହିଦେଲେ ବିଶ୍ୱାସ ବି ଲାଗଲା। କାଁ ବେ? ଯେ ତମେ କୃଷ୍ଣଚନ୍ଦ୍ର ଭଗବାନ କି କାଣା? ନିଜେ ଗୋ। ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥିତେ, ହଁ, ହଁ। ଭଲ କଥାଟେ, ଅଏନ କଥାଟେ, ସୁନ୍ଦର କଥାଟେ କହେତେ ଯେ, ହେ ଟାର୍ଗେଟର ଏଡ଼କି କୃଷ୍ଣଟେ ଛୁଆ କୃଷ୍ଣଟେ ଆଇଥିଲା ବଲତେ, କଥା ପକାତେ ବନ୍ଧ ଘାଟା, ନଦ ଘାଟା, ଚୁରମୁଡ଼େ। ନାଇଁ ମୋର ମାଇ ଲାଗି ମରି ଯିମି, ହଜି ଯିମି, ବୁଡ଼ି ମରମି। ଯଦି କୃଷ୍ଣଚନ୍ଦ୍ର ଭଗବାନ ମାନେ ଏନ୍ତା କାମ କରବ, ଇ ନର ମୁନସା ମାନେ ଟାର୍ଗେଟର ଦେଖି। ଯେ ସେ କଥା ଛାଡ଼, ଭଗବାନ ଏନ୍ତା କଲେ ବୋଲି ଆମେ ଏନ୍ତା କରମୁ ବୋଲେ ହେଟା ମୂର୍ଖ ବୁଦ୍ଧି। କେନ୍ତା? ଦେଖା ସୁଖା ଉଡ଼ସା ପରେ ଗୋ। ଦେଖା ଛୁଆ ଉଡ଼ସା। ହେଁ। ତମର ହନେ କୁଣା ତସୁଟେ ନେଇ ଥିବା, ହେ ଗାଡ଼ି ବୋଉଛେ କା, ମୁଇଁ ଗାଡ଼ି ବଇମି ବୋଲେ ତ ନେଇ ହେଇପାରେ। ଆରେ ତୁଇ କର୍ମ କର, ତାର ପଛେ ଗାଡ଼ି ବଇବୁ। କାଥି ଲାଗି କହୁଛେ ଜାନୁଛ ତ, ଏ? କାଥି ଲାଗି? ଆଗ ନୀଳମଣି ନୀଳମାଧଇ ଗୋ, ଇ କଳା କାନୁ ନୀଳମାଧଇ। ଆଁଖ ଜଲଉଛେ କାଁ ଗୋ? ଦେଖୁଛୁ। ହଁ, ମାମୁଁ ଗେ, ଆଗ ନୀଳମଣି ନୀଳମାଧଇ ଗୋ, ଇ କଳା କାନୁ ନୀଳମାଧଇ। ଏ ମା ଗୋ। ମୁଇଁ ଥରି ହରି ଗନି ଗୋ, କାଲ ମୁହାଁ ଥତୁ। ଦୁତିକେ ନି ଚମକାବୁ। ହଏ, ହଏ। ବୁଢ଼ା ବୁଢ଼ୀ ଲୋକ୍ ଜୀବନ ଦୁଇ ପଇସା ଲାଗି ଆଇସି, ନାହେଲେ ମୋର କାଣା ଅଛେ ଗାଁରେ ବାଦ ଦେବେ। ନାଇଁ ଗୋ, କୁନାର ଧର୍ମରୁ ଖାଉଛେଁ ପିଉଛେଁ ବୋଲି ଟିକେ ଦିହି ପାଁ ଅଛେ। ମାମୁଁ ଗେ, ଆଗ ନୀଳମଣି ନୀଳମାଧଇ ଗୋ, କଳା କାନୁ ନୀଳମାଧଇ। ନୀଳମଣି ନୀଳମାଧଇ ଗୋ, କଳା କାନୁ ନୀଳମାଧଇ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ନୀଳମଣି ନୀଳମାଧଇ ଗୋ, କଳା କାନୁ ନୀଳମାଧଇ। ମାମୁଁ ଗା, ଆଗ ରାଧାକେ ତ ବୋଲୁଛ ମାଇ ଗୋ, ମାଇର୍ ସାଙ୍ଗେ ବିରତି କାହିଁ ବା, ମାଇର୍ ସାଙ୍ଗେ ବିରତି କାହିଁ? ଇ ରାଧାକେ ତ ବୋଲୁଛ ମାଇ ଗୋ, ମାଇର୍ ସାଙ୍ଗେ ବିରତି କାହିଁ ବା, ମାଇର୍ ସାଙ୍ଗେ ବିରତି କାହିଁ? ଆରେ କଥା ଗୋଟିକ ବୁଝାଇ କହେଲେ। ହଁ, ହଁ। ଆଜି କଥା ଗୋଟିକ ବୁଝାଇ କହେଲେ। ହଏ ଗୋ। ଆର୍ ବିପିନ ବୋଲୁଛେ ଶୁନମି ମୁଇଁ। ବିପିନ ବୋଲୁଛେ ଶୁନମି ମୁଇଁ ଗୋ। ନୀଳମଣି ନୀଳମାଧଇ ଗୋ। କଳା କାନୁ ନୀଳମାଧଇ। ଇ କଥାବାର୍ତ୍ତା ମତେ ବୁଝେଇ ସୁଝେଇକିରି କହେଲ ବଏଲେ, ହଁ, ହଁ। ଏହେଦେ ପ୍ରକୃତ କୃଷ୍ଣଚନ୍ଦ୍ର ଭଗବାନ ବଲମି ଆର୍ ମୁଇଁ ବି ରାଧାକେ ବୁଝେଇ ସୁଝେଇକିରି କହେମି। ଠିକ୍ ଅଛେ, ଠିକ୍ ଅଛେ, କହିଦେମା। ଏ ଦୂତୀ ଗୋ, ପହେଲା ତା ପଛେ ଗୁଟେ ଆଜ୍ଞାଟେ ପ୍ରଶ୍ନଟେ ପଚାରିଛନ୍ ଆସିକରି। କାଁ ବଲି? କାଁ ବଲି? ହଏ, ହଏ। କାଁ ବଲି ଜାନିଛ? କାଁ ବଲି ଗୋ ବା? ଯେତେବେଲେ ସେଇ ଜଗତର ନାଥ ଜଗନ୍ନାଥ ମହାପ୍ରଭୁ, ହଏ, ହଏ। ଲକ୍ଷ୍ମୀ ଏତେବେଲକେ ରେ ବାବୁରେ କର୍ମକ୍ରିୟା ହେଇଥିଲେ, ତଥାପି କର୍ମ ହେଇଥିଲେ। ହଁ। ସେଇ ସମୟରେ ସେ ବ୍ରାହ୍ମଣ ବି ତାଙ୍କର ଘରନେ କିଏ ଗୁଟେ ମରିଥିଲା, ମାନେ ଛିତକା ହେଇଥିଲା ସେ। ତ ସେ ଜଗନ୍ନାଥ ମହାପ୍ରଭୁକେ କିଏ ଭୋଗ ଲଗେଇଥିଲେ? ଛିତକା। ବ୍ରାହ୍ମଣ ଘରେ ମିର୍କିଟିଆ ହେଇଥିଲେ। ବୁଝିପାରିଲେ କି? ହେଁ? ଆର୍ ଭୋଗଟା ଜଗନ୍ନାଥ ମହାପ୍ରଭୁକୁ ଆର୍ ବଳରାମକୁ କିଏ ଲଗେଇଥିଲା? ସେଟା ଆମକୁ ଦରକାର। ହଁ, ହଁ। ସେନୁ କବି ଶାସ୍ତ୍ର ପ୍ରମାଣ ଦେଲେ, ଆରେ କୁଜନ ଲୋକକୁ ମୋ ସୁଜନ ମିଳଇ ରେ, ମୂର୍ଖକୁ ନ ରୁଚେ ବେଦ। ଆରେ ବିଟପୀ ସ୍ତ୍ରୀକୁ ରେ ପତି ନ ରୁଚଇ, ରମ୍ଭା କି ଜାଣେ ସୁଆଦ ଗୋ ଦୂତିକା, ମୁଖେ ଲଜ୍ଜା ନାହିଁ ତୋର ଗୋ। ବାବୁରେ, କୁଜନ ଲୋକକୁ ସୁଜନ ମିଳେ, ମୂର୍ଖକୁ ନ ରୁଚେ ବେଦ। ଯାର ତୁଣ୍ଡରେ କୁଭାଷା ଅଛେ, ତାର ଲାଙ୍ଗୁଏଜର ଠିକ ନାଇଁ ନ, ତାହାକେ କୌଣସି ଜାଗାରେ ଆଶ୍ରୟ ନାଇଁ ମିଲେ। କୁଜନ ଲୋକକୁ ସୁଜନ ମିଳେ, ମୂର୍ଖକୁ ନ ରୁଚେ ବେଦ। ମୁରୁଖ ଗୁଟେକେ ପୁରାଣଟେ ଧରାଲେ ସେ କାଣା ଜାଣି ପାରବା କାଁ? ବିଟପୀ ସ୍ତ୍ରୀ ମାନେ ଯେଉଁ ସ୍ତ୍ରୀ ନିଜର ସ୍ୱାମୀ ଥାଇକରି ଅନ୍ୟ ପତିବ୍ରତା କରି ଆସନ୍, ସେଟା ହେଲା ବିଟପୀ ସ୍ତ୍ରୀ। ତାହାକେ ଯେତେଟା ଘର ସଂସାର କଲେ ବି ସେ କୌଣସି ଜାଗାରେ ଶାନ୍ତି ହିଁ ନି ରହେ। କୁଜନ ଲୋକକୁ ସୁଜନ ମିଳେ, ମୂର୍ଖକୁ ନ ରୁଚେ ବେଦ। ବିଟପୀ ସ୍ତ୍ରୀକୁ ପତି ନ ରୁଚେ, ରମ୍ଭା କି ଜାନେ କୁଳର ସ୍ୱାଦ। ରମ୍ଭା ମାନେ ହେଲେ କଦଲ ଗଛ, କଦଲ ଗଛ ବୁଲଛେ, ମୁଇଁ କୁଇଲି ହେଇକି ଡାଲା ଡାଲା ଗାତେ ବୁଲଛେ। ଦୂତୀର କଥାବାର୍ତ୍ତା ବି ଏନ୍ତା ଯାଉଛେ। ଦେଖୁଛୁ ମାମୁଁ, ପିଲାକେ ଭଲେ ହେଲା କି ମନ୍ଦେ ହେଲା କଥା ପଦେ ପଚରେଇ ଦେ ନିଜେ। ହେନ୍ତା ଶୁନ ମା ଗେ। ଯେ ଦୂତୀ ଗୋ, ତାହେଲେ ଶୁଣ। କହ, କହ। ଆଗୋ ଶୁଣ ଶୁଣ ଦୂତିକା ଗୋ, ଆରା ଦେଇ କରି ମନ। ହଏ, ହଏ। ଆଗୋ କକୁଆ ଭୟ ପକ୍ଷୀ ଗୋ, ଏ ମୁଇଁ କରିଲି ଜନମ। ଆହା ମରୁ ଯଦୁ ବଂଶ ଦୂତୀ, ଆର୍ ମାରିଥିଲି ମୁହିଁ। ଆଗୋ ମୋର ଯଦୁ ବଂଶ ଦୂତୀ, ଆର୍ ମାରିଥିଲି ମୁହିଁ। ଆଗୋ ମାରି ସାରି ଶିଆଳି ଲଟାରେ ଗୋ, ମୁଁ ଯାଇ ଦୁଲି ଗୋ ଦୁଲିଲି। ବାବୁରେ, ସଖା, ଟିକେ ଆଗରୁ ଆମେ ଟିକେ ଯିବାକେ ପଡବା, ନାଇଁ କି ନି? ନିହେଲେ ନି ହେଇପାରେ। ଦୂତୀ ଗୋ, ଯେତେବେଲେ କେ ମାର ଯଦୁବଂଶକେ ମାରବାର ଲାଗି ମୁଇଁ ଚିନ୍ତା କନି ଯେ ଆର ହେଇ ଦ୍ୱାପର ଯୁଗରେ ମୁଇଁ ନି ରହେନ। ଆରେ ଦ୍ୱାପର ଯୁଗ ପାପ ହେଇଗଲା ବୋଲି ମୋର ଯଦୁବଂଶକେ ନିପାତ କରି ମାରବାର ଲାଗି ଗୋଟେ କକୁଆ ପକ୍ଷୀଟେ ଜାତ କରିଥିନି। ଆର୍ ସେ କକୁଆ ପକ୍ଷୀରେ ସମସ୍ତେ, ସେ କକୁଆ ପକ୍ଷୀ ସମସ୍ତଙ୍କୁ ମୋର ଯଦୁବଂଶକୁ ମରେଇ ଦେଇଥିଲି ସେ କକୁଆ ପକ୍ଷୀର ଦ୍ୱାରା। ଦୂତୀ ଗୋ, ତେଣୁ କରି ମୁଇଁ ଶିଆଳି ଲଟାରେ ଯେ ଏକଲା ତୁଲି ଦୁଲି ଦୁଲୁଥାଏ। ଏ ସମୟରେ କାଣା ହେଇଛେ? ଆଗ ପାଣିର ପୁଅ ଗୋ ଦୂତୀ, ଆର ଅଙ୍ଗଦ ତାର ନାମ। ଆଗ ତ୍ରେତା ଯୁଗେ ବରଦାନ ଆମ୍ଭେ ଦେଇଥିଲୁ ପୁଣ। ଆହେ ଦ୍ୱାପର ଯୁଗ ତୁମେ ଆର୍ ଶବର ପଲ୍ଲୀରେ ଜନମ ହେବା, ତୁମ୍ଭେ ମତେ ମାରିବ ସେ କାଳେ। ବାବୁରେ, କାଣା ହେଇଛେ? ତ୍ରେତୟା ଯୁଗରେ ଏତେଲକେ ବାଲିର ପୁଅ ଅଙ୍ଗଦ, ବାଲିକେ ଏତେଲକେ ମୁଇଁ ମାରିଥିନି ରାମ ଅବତାରରେ। ବାଲିର ପୁଅ ଅଙ୍ଗଦ ମନେ ଚିନ୍ତା କରୁଥିଲା, ପ୍ରଭୁ, ତୁମେ ଭଗବାନଟେ ହେଇକିରି ମୋର ବୁଆକେ ମାରିଦେଲ, ମୁଇଁ ତୁମକୁ କାଣା କରି ପାରମି କେଁ? ସତ୍ କଥା। ହେଲେ ଯଦି ମୋର ଭଲିଆ ଲୋକ ହେଇଥିଲେ ତୁମକୁ ହେଲେ ସିଓର ମାରିଥିତି ବଏଲା। ଆରେ ନିଜର ବୁଆକେ ଯଦି ଚଟକନେ କେ ପିଟଲା ବଲେ ନିଜର ପୁଅ ସହି ପାରବା? ନାଇଁ ସହି ପାରେ। ଯଦି ଥାନା ବାବୁ ଯଦି ନିଜର ବୁଆକେ ପିଟଲା ବଲେ ଥାନା ବାବୁକେ ଯଦି ପିଟି ଯାଇ ପାରବୁ ନିଜର ବୁଆ? ନାଇଁ ପିଟି ପାରୁ। ଏଁ? ଅଲଗା କିଏ ପିଟି ଦେଲା କୁଟି ଦେବୁ ପଛେ। ବେଶ, ଦୂତୀ, ହେନ୍ତା କଥା। ଯେତେବେଳେ ଅଙ୍ଗଦ ଚିନ୍ତା କରୁଥାଏ, ଅଙ୍ଗଦର ମନ କଥା ରାମଚନ୍ଦ୍ର ଜାଣି ପାରିଲେ, ବାବୁରେ ଅଙ୍ଗଦ, ତୁଇ ଯେନ୍ ପିତା ପିତୃଋଣ ଛୁଟବାର ଲାଗି ଚାହୁଁଛୁ, ହେଲେ ଏଇ ଯୁଗେ ନାଇଁ ପାରେ, ତତେ ଆଶୀର୍ବାଦ ପ୍ରଦାନ କରି ଯା। ତୁଇ ଦ୍ୱାପର ଯୁଗରେ ଜାରା ଶବର, ସୁମନ୍ତ ଶବର ଘନେ ଜାରା ଶବର ରୂପେ ଜନ୍ମ ହେବୁ। ଯେତେବେଲେ ମୋର ଯଦୁବଂଶ ନିପାତ କରି ମାରିକରି ଯାଇକରି ବି ଶିଆଲି ଲଟାରେ ଦୁଲୁଥିମି, ସେଇ ସମୟରେ ଶରବିଦ୍ଧରେ ମତେ ମାରିବୁ ବୋଇଲେ। ଦୂତୀ ଗୋ, ଆଗୋ ତେଣୁ କରି ତା ଶରରେ ମୋର ପ୍ରାଣ ଗଲା ଚାଲି। ଆଗୋ ପଞ୍ଚୁ ପାଣ୍ଡବେ ଗୋ ଆସି ଏ ମୋର ଦେହ ତ୍ୟାଗ କରି। ଦୂତୀ ଗୋ, ଯେତେବେଲେ ପଞ୍ଚୁ ପାଣ୍ଡବ ମତେ ଧରିକରି ନେଲେ ମୋର ମଳା ପିଣ୍ଡକେ, ନେଇକରି ଯେତେବେଲେ ପୁଡ଼ାଲେ, ହେଲେ କାଁ ହେଲା ନି ପୁଡ଼ାଲେ ଜାଣିଛ? କାଁ ହେଲା ଯେ? ଆଗୋ ସାରା ପୃଥିବୀ ଗୋ ମୋର ଆର ହୃଦୟ ଅଛନ୍ତି। ଆଗୋ ଅକ୍ଷୟ ବ୍ରହ୍ମ ଗୋ ଦୂତୀ, ଏ ମୋର ହୃଦୟରେ ତେୟନ୍ତି। ଆଗୋ ତେଣୁ କରି ଶୂନ୍ୟରୁ ଏକ ଶବ୍ଦ ଯେ ଆସିଲା। ଆଗୋ ମୋ ପିଣ୍ଡକୁ ଧରି ଅର୍ଜୁନ ଗୋ ଏ ମହୋଦଧି କୂଳେ ଦେଲା। ଯେତେବେଳେ ମୋର ପିଣ୍ଡ ନି ପୁଡ଼ଲା, ସାରା ପୃଥିବୀ ବ୍ରହ୍ମାଣ୍ଡ ସାରା ଯେତେବେଳେ ମୋର ହୃଦୟରେ ଅଛେ, ଶୂନ୍ୟ ମର୍ଗରୁ ଯେତେବେଳେ ଆବାଜଟେ ଆସିଲା, ସେ ଅର୍ଜୁନ ସେ ମୋର ପିଣ୍ଡକେ ଧଇଲେ, ଆର୍ ନେଇକରି ଉହଳେଇ ଦେଲେ। ଉହଳେଇ ଦେଲେ, ମହୋଦଧି କୂଳରେ ଲାଗିଥିନି। ବାବୁରେ, ତେଣୁ କରି କାଣା ହେଇଛେ ଜାଣିଛ? କାଣା ଗୋ? ଆଗୋ ଜଗନ୍ନାଥ ରୂପେ ଗୋ ମୋର ନାମ ହେଲା ଖ୍ୟାତ। ଆଗୋ ଜଗନ୍ନାଥ ରୂପେ ଗୋ ମୋର ନାମ ହେଲା ଖ୍ୟାତ। ଆଗୋ ବଡ଼ ଦେଉଳେ ରହିଲି ଆର୍ ଶୁଣ ମୋର ସଙ୍ଗାତ। ଦୂତୀ ଗୋ, କାଣା ହେଇଛେ ଜାନିଛ? କାଣା ଗୋ ବା? ମାମୁଁ। ଦୂତୀ ଗୋ, କାଣା ହେଇଛେ ଜାନିଛ କାଁ? କାଣା ହେଇଛେ ଗୋ? ଆଗୋ ଜଗନ୍ନାଥ ରୂପେ ଗୋ ମୋର ନାମ ହେଲା ଖ୍ୟାତ। ଆଗୋ ଏକ ଦିନ କଥା ଆର୍ ଶୁଣ ରେ ସଙ୍ଗାତ। ଆଗୋ ମହାଲକ୍ଷ୍ମୀ ରବତୀ ଆର୍ ହୋଇଥିଲେ ଜାଣ। କେମନ୍ତେ ଭୋଗ ଲାଗିବ ଆରେ ଭାବନ୍ତି ଯେ ଜନ। ମାମୁଁ ଗୋ। ଦୂତୀ ଗୋ, କାଣା ହେଇଛେ ଜାନିଛ? କାଣା ଗୋ? କେନ୍ତା କରି ସେନେ ଭୋଗ ଲାଗଲା ଜାନିଛ କାଁ? ଦୂତୀ ଗୋ, ଆହା ଶୁଣ ଶୁଣ ସେଦିନର ଆର୍ କଥା ଏବେ ଶୁଣ। ଆଗୋ ଛଣ ପରା ଦଉଥିଲା ଗୋ ଏ ଗଜପତି ଯେ ରାଜନ। ଆଗୋ ତା ଝିଅ ଯେ ଅମ୍ବୁରେଖା ଆର୍ ବୋଲି ତାଙ୍କର ନାମ। ଆଗୋ ସେ ଯାଗି ଭୋଗ ଲଗାଗିଲା ଏ ଜଗନ୍ନାଥରେ ମନ। ଦୂତୀ ଗୋ, ନାନା ମୁନିଙ୍କ ନାନା ମତ। ଜଗନ୍ନାଥ ଦାସ ବୋଇଲା। ଦୂତୀ, ଅନେକ ପୁରାଣ ଅନେକ ଥାଇପାରେ, ହେଲେ ମୁଇଁ କେନ୍ ପୁରାଣ କହୁଛେଁ ଜାଣିଛ? କେନ୍ ପୁରାଣ ଗୋ ବା? ଆଗ ମହାଜଗନ୍ନାଥ ଦୂତୀ, ଆରେ ଏକ ଗଳ୍ପ ଗୀତା। ଆଗ ସେ ଗୀତାରୁ କହିଲି ଗୋ, ଏ ଦୂତୀ ବିପିନର କବିତା। ଦୂତୀ ଗୋ, ତାହେଲେ ତୁମେ ତ ମାଇ ବୋଲଛ ରାଧାକେ, ଆର୍ କେନ୍ତା କରି ତୁମେ? ହଏ, ଭଲ ପାଉଛ, ଇଟା ସଂସାର ନୀତି ନିୟମ କାଁ ବୋଲୁଛେଁ। ତାହେଲେ ଦୂତୀ, ସମୟ ମାଡ଼ି ଆଉଛେ। ସତ୍ କଥା। ଆଗ ତ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା ଆଗ ବୁଝାଇ କହୁଛି, ଶୁଣ ଦୂତିକା। ଆଗ ରାଧା ଜନ୍ମିଥିଲେ ରେ ନାମରେ, ମୁଁ ଜନ୍ମିଥିଲି ଦାମୋଦର ରୂପରେ ଯେ, ଆମ୍ଭେ ପତି ପତ୍ନୀ ଜାଣୁ। ହଏ, ହଏ। ଦୂତୀ ଗୋ, ଆଗ ଯୁଗର ଶେଷରେ ଗରାଇ କହୁଛନ୍ତି। କାଁ ବୋଲି? ଆଗ ଯୁଗର ଶେଷରେ ଗରାଇ କହୁଛନ୍ତି। ଦାମୋଦର ବଂଶୀଧର ପ୍ରଭୁ ମତେ କି ପସନ୍ଦ କଲା। ଦୂତୀ ଗୋ, ଆଦ୍ୟ ବ୍ରହ୍ମକଳ୍ପ ସତ୍ୟ ଯୁଗରେ ରାଧାଙ୍କର ନାମ ଥିଲା ରାଇ, ରାଇ। କୃଷ୍ଣଙ୍କର ନାମ ଥିଲା ଦାମୋଦର। ଦାମୋଦର। ସେହି ଯୁଗରେ ଆମେ ପତି ପତ୍ନୀ ରୂପେ ଜନ୍ମ ହେଇଥିନୁ। ଦୂତୀ ଗୋ, ରାଇ ବୋଇଲେ ପ୍ରଭୁ ଯୁଗ ତ ଶେଷ ହେବାର ଉପରକେ ଗଲାନ। ଗଲାନ। ହେଲେ ଗୁଟେ କଥା ମତେ ଲୁକେଇଛ। ଏ ମା। ଆଗ ଆଶ୍ଚର୍ଯ୍ୟ ହେଣ ଆମ୍ଭେ କହିନୁ। ଆଗ କେଉଁ କଥା ତୁମକୁ ଛନ୍ଦ କନୁ? ଆଗ ରାଇ କହିଲେ ଚୁଆ ପିରତି। କେଉଁ ପ୍ରକାର ନ କହିଲେ ଶ୍ରୀପତି ଯେ ମୁଁ କହିଲି ଶୁଣ ସଖୀ। ଆଗ ସ୍ୱାମୀ ସ୍ତ୍ରୀ ମାନର ଚୁରା ପ୍ରୀତି ନୁହେଁ। ଆଗ ସ୍ୱାମୀ ସ୍ତ୍ରୀ ମାନର କେବେ ଚୁରା ପ୍ରୀତି ନୁହେଁ। ଦୂତିକା ଗୋ, ମୋର ପୁଟକି ଗୋ, ମୋର ଠୁପକିରେ ଥାଏ ଅନ୍ୟମାନେ ଚୁରା ପ୍ରୀତି। ଦୂତୀ ଗୋ, ସ୍ୱାମୀ ସ୍ତ୍ରୀ ମାନରେ କେଭେ ଚୁରା ପ୍ରୀତି ନାଇଁ ଥାଏ। ନାଇଁ ଥାଏ, ନାଇଁ ଥାଏ। ଏଁ? ତାଙ୍କର ଖୁଲମ ଖୁଲା ପ୍ରୀତି। ଆହୋ, ଆର୍ ଚୁରା ପ୍ରୀତି କେନ୍ତା କହେସନ୍ ସେ? ରାଇ ବୋଇଲେ ପ୍ରଭୁ, ଯୁଗକୁ ଯୁଗ ଏହି ମତେ, ପରମାଣ୍ଡ ଏହି ଜଗତେ। ଜଗତେ। ଆମେ ତ ଯୁଗକେ ଯୁଗ ଅବତାର ନେଇକରି ଜନ୍ମ ହେଇଛୁ। ହେଲେ ଏନ୍ତା ଯୁଗଟାକେ ମତେ କହ ଯେ, ଚୁରା ପ୍ରୀତି ଏନ୍ତା କରିପାରମା। ଏ ମା। ମୁଇଁ ବେନି, ସ୍ୱାମୀ ସ୍ତ୍ରୀ ମାନେ ତ ଚୁରା ପ୍ରୀତି ନି ହୁଏ। ତୁମେ ଯଦି ଚାହୁଁଛ ବେଲେ, ସିଓର ଏନ୍ତା ଯୁଗ ଗୁଟେ ଆସବା, ଆମେ ଚୁରା ପ୍ରୀତି କମା ବେନି। ଯେ ସେଟା କେନ୍ ଯୁଗ? ଆଗ ସୁବାହୁ ଦ୍ୱାପର ତୁ ହେଉ ରାଧା, ଆଗ ମୁଁ କୃଷ୍ଣ ମେଘ ମାଇ ଭୟା। ସୁବାହୁ ଦ୍ୱାପରେ ତୁମେ ରାଧା ରୂପରେ ଜନ୍ମ ହେବ, ମୁଇଁ କୃଷ୍ଣ ରୂପରେ ଜନ୍ମ ହେମି ବେନି। ଯେ ଦୂତୀ ଗୋ, ସୁବାହୁ ଦ୍ୱାପର ତୁ ହେଉ ରାଧା, ଆଗ ମୁଁ କୃଷ୍ଣ ମେଘ ମାଇ ଭଣୟା। ଚୁରା ପିରତି ହେବ ବଡ଼ ମଜା, ଆଗ ଗୋପବାସୀ ନ ଜାଣିବା ମାଇ ଭଣଜାରେ, ଆମ୍ଭେ ପତି ପତ୍ନୀ ଜାଣୁ। ଆରେ ଗୋକୁଳ ଲୋକେ ନ ଜାଣୁଛନ୍ ଯେ ରାଧା କୃଷ୍ଣ ମାଇ ଭଣଜା ବୋଲି କରି, ରାଧା କୃଷ୍ଣ ମେ ପତି ପତ୍ନୀ। ଯେନ୍ତା କି ମାଝି ମଂସ। ଦୂତୀ, ମାଝି ମଂସ ଜାଣ, ହଁ। ହଏ, ହଏ। ଆଗ ଗୋପବାସୀ ନ ଜାଣିବା ମାଇ ଭଣଜା ଗୋ, ଆମ୍ଭେ ପତି ପତ୍ନୀ ଜାଣୁ। ଆଗ ବିଧାତା ଲେଖନ କେ କରିବ ଆନୁ। ଆଗ ବିଧାତା ଲେଖନ କେ କରିବ ଆନୁ। ଆରେ ଲେଖେ ଅଧମ ବିପିନ ପ୍ରାଣ ରେ ରାଧା ଠାରେ ମୋର ମନ ଗୋ। ଦୂତୀ ଗୋ, ତାହେଲେ ଭାଜ। ଏତେ ବିଶ୍ୱାସ ଲାଗଲା ଗୋ ବାପ। ହଏ ଗୋ ମୋର ଦୂତୀ ସଇ, ଏ ମୋର କଥା ଘା ମାନ ଗୋ, ହଏ ଗୋ ମୋର ଫୁଲେଇ ଗାଲି। ଏ ମୋର କଥା ଘା ମାନ ଗୋ, ହଏ ଗୋ ମୋର ପେରି ଦୂତୀ। ଏ ମୋର କଥା ଘା ମାନ ଗୋ, ହଏ ଗୋ ମୋର ପେରି ଦୂତୀ। ଏ ମୋର କଥା ଘା ମାନ ଗୋ, ହଏ ଗୋ ମୋର ଫୁଲେଇ ଦୂତୀ। ଏ ଗୁଲଗୁଲା କରି ନାଇଁ ମାରନ, ଗୁଲଗୁଲା କରି ନାଇଁ ମାରନ ଗୋ, ଗୁଲଗୁଲା କରି ନାଇଁ ମାରନ। ତୁମେ ଆଜି ନି ଗଲେ ଗୋ ଦୂତୀ, ହରି ଉଚକି ହେବା ଲାତି ଗୋ, ହଏ ଗୋ ମୋର ଗେଲେ ଦୂତୀ। ତୁମେ ସତେ ନାଇଁ କଲେ। ଦୂତୀ ଗୋ, ହରି ବାବୁ ଉଚକି ହେବା ରାତି ଗୋ, ହଏ ଗୋ ମୋର ଦୂତୀ। ଆରେ ହଏ ଗୋ ମୋର ଫୁଲେଇ ଦୂତୀ। ଏ ମୋର୍ କଥା ମାନ ଗୋ, ହଏ ଗୋ ମୋର ଫୁଲେଇ ଦୂତୀ। ହଏ ଗୋ ମୋର ଗେହ୍ଲେଇ ଦୂତୀ। ମୋର୍ କଥା ମାନ ଗୋ, ହଏ ଗୋ ମୋର ଗେହ୍ଲେଇ ଦୂତୀ। ହଇ କେ ସଜନୀ। ହଁ କି ବାପା। ତାହେଲେ ତୁମେ ଯ, ହଁ। ଆର୍ ମୋର୍ ମାକେ ଘାଏ ଆନି ଦେବ। ଇଏ ମା, ଯିବାରଟା ଯାତି କେବେ କେବେ କାଁ କାଁ ମାଇ ନେଇଛ ସେ କଥା ଛାଡ଼। ହଏ, ହଏ। ଏ ଦେ ପହେଲା ତାର୍ ଘରକେ ଗଲା ତାର୍ ସ୍ୱାମୀ, ତାର୍ ଘର, ତାର୍ ଘର ସଂସାର ବୋଲି କଥାଟେ ଥିବା ଗୋ ବା। ମୁଇଁ କାଁ ବୋଲି ଟୁଣ୍ ଫିଟେ। କିଛି ନି, ପିଲାକେ ଟିକେ ଭଲ୍ ନି ଲାଗବା, ଟିକେ ଦେଖିକିରି ଆସବ ବୋଲବା। ଯ। ହେନ୍ତା ବୋଲମି ତ? ହଁ, ହଁ। ବୋଇଲେ ମୁଇଁ ଜାଣା ବୋଲେ ତାଣା ଦେଇ ପାରବ, ହଁ? ହେଁ? ଜାଣା ବୋଲେ ତାଣା ଦେଇ ପାରବ କାଁ? ହଏ ଗୋ, ତମେ ପରେ ଆଚାର ଖାବାର୍ ଲାଗି ମୁଇଁ ଆନି ଦେଇଛେଁ ଇଥର ଘି। ନି, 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 ଆଚାର ଉତିରି ଆମର ଘରେ। ଦୁତି ଘରେ ବଢ଼ିଆ ଆଚାର କରସନ୍ ପରେ। ମେଢ଼ି ଘି ପିଲା। ମେଢ଼ି ସିଗନ। ହଁ, ହଁ। ହେଟା ଗୁଟେ ଡବା ଆନି ଦେଇଛେଁ। ଯେ ହେନ୍ତା ନାଇଁ, ମତେ ନେବ ମୀନା ବଜାରକେ ବୁଲେଇ ନେବ ବୋଲେ ଆନିଦେମି। ମୀନା ବଜାର? ହେଁ। ଓହୋ, ସେ ଯେନ୍ ନି କାଁ ରେ ପିଲା, ସେ ଯେନ୍ କାଣା କେ ସେଟା ଡୁବି ଯାଉଥିସି ଆର୍ ଫିକି ହଉଥିସନ୍ ଯେନ୍। ହଁ, ସେ ସ୍ପ୍ରିଙ୍ଗରେ ଡେଗବେ କାଁ ସେ ଦୁତି? ହେତି ଲାଗି ତ ଆନିଦେମି। ଆର୍ ତୁମେ କେନ ଥିବ ଯଦି ମୁଇଁ ଆନିଦେଲେ? କେନେ ଥିମି? ହଏଁ। କେନେ ଥିମି ଜାନଛ? କେନେ ଥିବ? ତୁମେ ନାଇଁ ଘର ନାଇଁ ଚଲେ। ହଏ ଗୋ, ମୁଇଁ ତ ଯାଉଅଛେଁ କଏଲେ କଏଲେ। ଏ ତୁମେ ନାଇଁ ଘର ନାଇଁ ଚଲେ ଗୋ ଦୁତିକା, ମୁଇଁ ତ ବସିଥିମି ଯମୁନା କୂଲେ। ଏ ମା, କେନ୍ କୂଲକେ ଢୁଣେଇ ହେଇଯିମି? ଦୁତି ଗୋ, ମୁଇଁ ବସିଥିମି କଦମ ତଲେ। ଦୁତି ଗୋ, ମୋର୍ ମାଇ କାନ୍ ବୋଲା ନା ଗେଲେ। ହଏ, ହଏ। ବୁଝଲ? ବୁଝଲି, ଏ ବୁଝଲି। ତୁମେ ନାଇଁ ଘର ନାଇଁ ଚଲେ। ତୁମେ ନାଇଁ ଘର ନାଇଁ ଚଲେ ଗୋ ଦୁତିକା, ମୁଇଁ ତ ବସିଥିମି ଯମୁନାର କୂଲେ। ମୁଇଁ ତ ବସିଥିମି କଦମ ତଲେ ଗୋ, ମୁଇଁ ବସିଥିମି, ମୁଇଁ ବସିଥିମି ଯମୁନାର କୂଲେ। ହଁ, ଦେଖ ଗଲା ଗୋ ପିଲା, ଆଜି ଦୁଖମନା ହେଲା କାଁ ସେ? ଦେଖ ତ, ଏଡ଼କି ଥୁତନା କରିକିରି ଯାଉଛେ, ଭାଲ୍। କେଡ଼େ ଘାତ ବଡ଼ଉଥିସି ମତେ, ଧୀରେ ଧୀରେ ନେ ଆର୍ ଧୀରେ ଧୀରେ ଆନବୁ, ମୋର୍ ବକରନେ କଥା ହେମା, ଫିରି ଆଏମା। ଧୀରେ ଧୀରେ ଯିମା। ହଏ। ଏଠେ ପାରକେ 90 100 ଡାକି ଦେମି। ମାମୁଁ ଗୋ, ଆଗ କେନ୍ତା କରି ଯିମି ରାଧାରପୁର? କେନ୍ତା କରି ଯିମି ରାଧାରପୁର? ହଏ ଗୋ ମାମୁଁ ମୋର, ଗୋ ମାମୁଁ ମୋର। ଲାଗୁଅଛେ ମତେ ଡର ଡର, ଲାଗୁଅଛେ ମତେ ଡର ଡର। ହଏ ଗୋ ମାମୁଁ ମୋର, ଗୋ ମାମୁଁ ମୋର। ସେ ଆମର ମକର, ଉଗ୍ରସେନ କରେ ବିଚାର, ଉଗ୍ରସେନ କରେ ବିଚାର। ହଏ ଗୋ ମାମୁଁ ମୋର, ଗୋ ମାମୁଁ ମୋର। କେନ୍ତା କରି। ରେ ମୋହନ। ଚନ୍ଦ୍ରସେନପୁରେ କଳେ ଗମନ ଯେ ରାଧା ଶୟନ ମନ୍ଦିରେ। ଦ୍ୱାରେ ପ୍ରବେଶ କଲେ ହୃଷୀକେଶ ନାରାୟଣ ନାରାୟଣ ହେ। ହରି କବାଟରେ କର ଦେଲେ ଦୀନବନ୍ଧୁ ହେ। ବାବୁରେ। ବାବୁରେ, କେନ୍ତା କରି ଉଠାମା ମାଇ ହରକେ? ଟିକେ ହଲେଇ, ହଲେଇ, ହଲେଇ ଉଠାମା ବା। ହେନ୍ତା କେଁ? ହଁ, ହଁ। ବାବୁରେ, ତାହେଲେ ଉଠାମା। ଓହୋ। ଆର୍ ଉଠ ଗୋ ମାଇ ତୋର କବାଟ ଖୁଲି, ନନ୍ଦର ପୁଅ ମୁଇଁ ଆଇଛେଁ ବୁଲି। ହଁ, ହଁ, ହଁ। ଆର୍ ଉଠ ଗୋ ମାଇ ତୋର କବାଟ ଖୁଲି, ଆର୍ ନନ୍ଦର ପୁଅ ମୁଇଁ ଆଇଛେଁ ବୁଲି। ଆର୍ ଉଠ ଗୋ ମାଇ ତୋର କବାଟ ଖୁଲି, ନନ୍ଦର ପୁଅ ମୁଇଁ ଆଇଛେଁ ବୁଲି। ମତେ ନାଇଁ ଚିହ୍ନୁଛନ୍ ଚୋର ବୋଲି ଭାବୁଛନ୍, ଚିହ୍ନବ ବୋଲେ ଚିହ୍ନ ଡିବ୍ରି ଜାଲି। ମତେ ନାଇଁ ଚିହ୍ନୁଛନ୍ ଚୋର ବୋଲି ଭାବୁଛନ୍, ଚିହ୍ନବ ବୋଲେ ଚିହ୍ନ ଡିବ୍ରି ଜାଲି। ଉଠ ଗୋ ମାଇ ତୋର କବାଟ ଖୁଲି, ନନ୍ଦର ପୁଅ ମୁଇଁ ଆଇଛେଁ ବୁଲି। ଉଠ ଗୋ ମାଇ ତୋର କବାଟ ଖୁଲି, ନନ୍ଦର ପୁଅ ମୁଇଁ ଆଇଛେଁ ବୁଲି। ମତେ ନାଇଁ ଚିହ୍ନୁଛ ଚୋର ବୋଲିକା ଭାବୁଛ, ଚିହ୍ନବ ବୋଲେ ଚିହ୍ନ ଡିବ୍ରି ଜାଲି। ମତେ ନାଇଁ ଚିହ୍ନୁଛ ଚୋର ବୋଲିକା ଭାବୁଛ, ଚିହ୍ନବ ବୋଲେ ଚିହ୍ନ ଡିବ୍ରି ଜାଲି। ବାବୁରେ, ହେ ଗୋ ଚାଲି ଚାଲି ଆଇଛେଁ ଗୋ କେତନି ବାଟ ଗୋ, ଜଲଦି କରି ମାଇ ଗୋ ତୋର ଖୁଲ କବାଟ। ଆରେ ରେ କୋଇଲା କର ଆଗେ ଲଢୁଥିବି ମୁଇଁ, ଯା ପଛେ ହେବା ଯିବାର ଛାଡ଼େ ନାଇଁ। ହେ ଗୋ ଚାଲି ଚାଲି ଆଇଛେଁ ଗୋ କେତନି ବାଟ ଗୋ, ଜଲଦି କରି ମାଇ ଗୋ ତୋର ଖୁଲ କବାଟ। ନାଇଁ କୋଇଲା କର ଆଗେ ଲଢୁଥିବି ମୁଇଁ, ଯା ପଛେ ହେବା ଯିବାର ଛାଡ଼େ ନାଇଁ। ଆର୍ ମତେ ନାଇଁ ଚିହ୍ନୁଛ ଚୋର ବୋଲିକା ଭାବୁଛ, ଚିହ୍ନବ ବୋଲେ ଚିହ୍ନ ଡିବ୍ରି ଜାଲି। ମତେ ନାଇଁ ଚିହ୍ନୁଛ ଚୋର ବୋଲିକା ଭାବୁଛ, ଚିହ୍ନବ ବୋଲେ ଚିହ୍ନ ବୈଠା ଜାଲି। ରାଧା ରାଧା ବୋଲି ଡାକନ୍ତି ଧୀରେ। କେତେ ନିଦ୍ରା ଯାଉ ଗୋ ଉଠ ସତରେ। ଆର୍ ପବନେ କବାଟ ଦିଅ ଫିଟାଇ। ଆଗୋ ତ ଦାସ କରି ଆସିଛି ମୁଇଁ ଗୋ ନଙ୍ଗ ଦଉଛି ମତେ। ଆଗୋ ଲିଙ୍ଗି ନ ବାରି ଗୋ ଦେଇ ବ୍ରଜେଶ୍ୱରୀ। ଆଗୋ ଲିଙ୍ଗି ନ ବାରି ଗୋ ଦେଇ ବ୍ରଜେଶ୍ୱରୀ। କିଶୋରୀ ଗୋ। ସଖୀରେ ପଲଙ୍କ ଉଠ ତୁରିତେ। ବାବୁରେ, ସଖା, ତାହେଲେ ମାଇ ହରକେ ଆମେ ଉଠାବାକେ ପଡ଼ବା। ମାଇକେ ଉଠାମି, ମାଇକେ ଉଠାମି। ମୁଇଁ ମାଇକେ ଉଠାଲେ ତୁଇ ମାଇକେ ଉଠାବୁ। ହଁ, ହଁ। ତେ କୁକୁରା ମାଇକେ ନି ଠକାବାର ତ। ସେ କାଲି ପେଠିକେ ମୁଇଁ ଉଠାମି। ଉଠାବୁ? ହଁ, ହଁ। ବାବୁରେ, ତାହେଲେ ଉଠାବାକେ ପଡ଼ବା। ଏ ବା, ହଲେ ହଲେ ଟିକେ ଉଠା। ଆହା ଗଜଦନ୍ତ ପଲଙ୍କରୁ ନିଦ୍ରା ଖଣ୍ଡିକ ଭାଙ୍ଗଳ କିଶୋରୀ। ଓହରେ। ଡାକୁଛ ମୋ ନାମ ଧରି, ମୋ ନାମ ଧରି। ରାଧେ ଗୋ। ଦ୍ୱାରେ ଡାକୁଛି କୁଞ୍ଜ ବିହାରୀ, କୁଞ୍ଜ ବିହାରୀ ମାଇ ଗୋ, କୁଞ୍ଜ ବିହାରୀ। ଆରେ କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରି ବାବୁ ଗୋ। ମୋର ଗେହ୍ଲା ରାତ୍ରି ଆସିବେ କିପରି? ନା ନା ରାଧେ ଗୋ, ମୋର ନାମ ଘନଶ୍ୟାମ ଗୋ, ମୋର ନାମ ଘନଶ୍ୟାମ। ଆରେ ଘନ ଯେ ଆକାଶ ଚିହ୍ନ ବାବୁ ଗୋ, ମୁଇଁ ରାଜା ଖୋଜିଛ ସ୍ୱର୍ଗ ଭୁବନ। ନା ନା ରାଧେ ଗୋ, ମୋର ରସିକାନ୍ତ କଳା ପୁଷ୍ପ ଚୁମ୍ବା ଭ୍ରମର, ନିଜେ ପୁଷ୍ପକ ଚୁମ୍ବିବି ତୋହର। ଆରେ ଯା ଯା ରେ, ଆରେ ପୁରା ମୁହାନିଆ ଲଗା ଭ୍ରମର। ଆରେ ଯା ଖୋଜି ଯା ପଦ୍ମବନର, ପଦ୍ମବନର। ନା ନା ରାଧେ ଗୋ, ମୋ ନାମଟି କଂସାରୀ ଗୋ, ମୋ ନାମ କଂସାରୀ ସଖୀ ଗୋ, ଆଗୋ ମୋର ନାମ ଗୋ କଂସାରୀ।